ଜୁହାର, ଜୟ ମା ସମଲେଇ। ଆମେ ଯେନ୍ତା ସ୍ପେସର ଗାଡ଼ି ଦେଖେଇ ସାରଲା ବାଦ, ଏଖେନ୍ ମାନେ ଆଉ ଗୁଟେ ଷ୍ଟକ୍ ଉଠେଇ ଯାଇଛେ, ଯେନ୍ଟା କି ଆମର ରିମୋଟ ଗାଡ଼ି ରହୁଛେ। ତ ଇଟା ଚାର୍ଜେବଲ୍ ନ ହେ, ଇଥିକା ବ୍ୟାଟେରୀ ଲାଗବା, ବ୍ୟାଟେରୀ ଲାଗବା, ବ୍ୟାଟେରୀ ଲାଗବା। ଆଉ ଇଟା ବହୁତ କମ୍ ଦାମରେ ଆପଣମାନକୁ ମିଲିଯିବା। ତ ଆସ ଦେଖମା କେନ୍ତା କେନ୍ତା ଫିଚର ଦେଇଛେ, କେନ୍ତା ଚଲବା, କାଁ କାଣା ଅଛେ, ସବୁ ଦେଖମା। ତ ଇଟା ଆମର ଫାଇନାଲି ରହିଛେ, ଦେଖିପାରୁଥିବ ଇ ଗାଡ଼ିଟା, ଯେନ୍ଟା କି ମଡେଲ କାର। ଏଟା ଦେଖିପାରୁଥିବ କେନ୍ତା ବଢ଼ିଆ ପୁରା ଫିନିସିଂରେ ଅଛେ, ଯେନ୍ଟା କି ଇଟା ଟ୍ରାନ୍ସପାରେଣ୍ଟ ବାଲା ଗ୍ଲାସ୍ ଲାଗିଛେ, ମାନେ କଭର ଲାଗିଛେ। ଆଉ ଇଟା ଇଆଡୁ ଦେଖିଲେ ହେଲେ ପୁରା ଗାଡ଼ି ବାଗି, ଟେସ୍ଲା ଗାଡ଼ି ବାଗି ଦିଖୁଛେ। ଇଟା ଦେଖିପାରୁଥିବ କେନ୍ତା ବଢ଼ିଆ ଦିଖୁଛେ। ତ ଇଟାକେ ଏଖେନ୍ ଫାଇନାଲି ଅନବକ୍ସିଂ କରିକି ଦେଖମା, ଇଟା କେନ୍ତା ଅଛେ। ତ ଇଟା ଦେଖିପାରୁଥିବ କେନ୍ତା ବଢ଼ିଆ ଗାଡ଼ିଟା ଅଛେ, ଯେନ୍ଟା କି ମଡେଲ କାର ଅଛେ, ଆଉ ଇଟା ପୁରା ଡେମୋ ଗାଡ଼ି ଏ। ତ ଇଟାକେ ହେଲେ ଆମେ ଦେଖମା ଏଖେନ୍ ଅନବକ୍ସିଂ କରିକି ଏଥି କେନ୍ତା କାଁ କାଣା ଅଛେ। ତ ଇଟା ଦେଖିପାରୁଥିବ କେନ୍ତା ପୁରା ମସ୍ତ ଟ୍ରାନ୍ସପାରେଣ୍ଟ ବାଲା ପୁରା ଜରି ଲାଗିକରା ଇଟା ଅଛେ, ଯେନ୍ଟା କି ପୁରା ଡବା ପୁରା ଫାଡ଼ି ନି ଲାଗେ, ଯେନ୍ଟା କି ବାହାରୁ ବାହାରୁ ଦିଖୁଛେ ଗାଡ଼ିଟା ଏନ୍ତା ଅଛେ କହିକରା। ତ ଇଥି ଆମର ରିମୋଟ ଗୁଟେ ହେଲେ ମିଲି ଯାଉଛେ। ତ ଇଟାକେ ଅନବକ୍ସିଂ କରିକି ଦେଖୁଁ ଇଥି କେନ୍ତା କାଁ କାଣା ଅଛେ। ତ ଇଥି 3D ବାଲା ଇଟା ଦେଖିପାରୁଥିବ, ଯେନ୍ଟା କି 3D ଲେଖି ଦେଇଛେ ଆଘନୁ। ଆଉ ଇଥିକା ଲାଇଟ୍ ହେଲେ ଜଲବା, ପ୍ଲସ୍ ଷ୍ଟେରିଂ ହେଲେ କଟବା, ଆଗ ପଛ ଯିବା, ରିଭର୍ସ ଆଉ ଫରୱାର୍ଡ ଯିବା। ତ ଏଇଟାକେ ଦେଖୁଁ ଅନବକ୍ସିଂ କରିକିରା କେନ୍ତା କାଁ କାଣା ଅଛେ। ଚଲ ଦେଖମା ଅନବକ୍ସିଂ କରିକିରା। ତ ଏଟାକେ ଫାଇନାଲି ଅନବକ୍ସିଂ କରିକିରା ଦେଖୁଁ ଏଟା କେନ୍ତା କାଁ କାଣା ଅଛେ। ପହିଲା ଆମେ ଫାଡ଼ିଦେମା। ଆମର ଗୁଟେ ହିଁ ରହୁଛେ, ଏଠି ଲକ୍ ପୁରା ଅଛି। ଏଟା ଫାଇନାଲି ଅନ୍ କରୁଁ ଏଟାକେ। ଏଟା ଦେଖିପାରୁଥିବେ କେନ୍ତା ସୁନ୍ଦର ଏଟା ଅଛେ, ପୁରା ଚମଚମାତିଲ, ପୁରା ମସ୍ତ ଲାଲ କଲର୍, ପୁରା ଡଗ୍ ଫେଲ୍ କରୁଛେ। ତ ଏଠି ଆମର ଏଖେନ୍ ମିଲୁଛେ ରିମୋଟ, ଯେନ୍ଟା କି ଇନେ ଲକ୍ ଅଛେ, ଲକ୍ ଏ କରିକିରା ବାହାର କରବାର ଅଛି। ତ ଏଇଟା ଦେଖିପାରୁଥିବ କେନ୍ତା ବଢ଼ିଆ ଅଛେ, ଯେନ୍ଟା କି ଏଟା ଆଗ ପଛ ଯିବା, ଏଇଟା ଲେଫ୍ଟ ରାଇଟ୍ ଯିବା। ତ ଏଇଠି ଆମର ରିମୋଟ ଗୁଟେ କେନ୍ତା ବଢ଼ିଆଟା ମିଲିଛେ ଦେଖିପାରୁଥିବ। ତ ଏଇଠି ଏଖେନ୍ ଆମର ଗାଡ଼ି ଅଛେ, ଏଇ ଗାଡ଼ିକେ ହେଲେ ଆମେ ଅନବକ୍ସିଂ କରିଦେମା। ଯେନ୍ଟା କି ଏଇଟା ଲକ୍ ଅଛେ, ଏଇ ଲକ୍‌କେ କିନ୍ଦରେ ଲାଗ୍ସି, ଏଟା କିନ୍ଦରାଲା ପରେ ଏଇଟା ଖୁଲବା। ତ ଦୁହି ଲକ୍‌କେ ଆମେ ଖୋଲିଦେମା, ଆମର ଗାଡ଼ି ହେଲେ ପୁରା ବାହାରିଗଲା। ତ ଏଇଟା ଦେଖିପାରୁଥିବ କେନ୍ତା ବଢ଼ିଆ ଗାଡ଼ି ଅଛେ, ଯେନ୍ଟା କି ଷ୍ଟେରିଂ ହେଲେ ଏଇଟା କଟବା, ଦେଖିପାରୁଥିବ ଷ୍ଟେରିଂ କଟୁଛେ, ଆଗ ପଛ ଯିବା, ଏଇ ଭିତରେ ଲାଇଟ୍ ହେଲେ ଜଲବା। ତ ଏଇଟା ଆମର ଇଏ ବାଲାନ୍ସ ଲାଗି ଦେଇଛେ, ଯେନ୍ଟା କି ଲେଫ୍ଟ କାଟବାର ଅଛେ ବେଲେ ଲେଫ୍ଟ ଦୁଇଟା କଲେ ବେଶୀ ଲେଫ୍ଟ ହେଇଯିବା, ଆଉ ମିଡିଲ୍ ଥି ରଖଲେ ଏଇଟା ସିଧା ଯିବା, ରିମୋଟ ଥି କାଟଲେ ଲେଫ୍ଟ ରାଇଟ୍ ଯିବା। ତ ଏଥି ଆମର ଅନ୍ ଅଫ୍ ସୁଇଚ୍ ଗୁଟେ ମିଲି ଯାଉଛେ, ଏଇଟା ଦେଖିପାରୁଥିବ, ଏଇଟା ଆମର କଭରଟା ରହିଯାଉଛେ। ତ ଏଥି ବ୍ୟାଟେରୀ ଲଗେଇକରା ଦେଖୁଁ କେନ୍ତା କାଁ କାଣା ଅଛେ, ଚଲେଇକରା ଫେର୍ ଦେଖମା। ଆଉ ରିମୋଟ ଥି ହେଲେ ଆମର ବ୍ୟାଟେରୀ ଲାଗିଯିବା। ତ ଏଇଟା ଦେଖିପାରୁଥିବ, ଏଥି ଦୁଇଟା ବ୍ୟାଟେରୀ ଲାଗୁଛେ, ଗାଡ଼ି ଥି ତିନିଟା ବ୍ୟାଟେରୀ ଲାଗୁଛେ। ଏଇ ସବୁଟା AA battery ଲାଗବା ଏଥି। ତ ଏଥି ଟୋଟାଲ ମାନେ ଗାଡ଼ି ଆଉ ରିମୋଟ ଥି ପାଞ୍ଚଟା ବ୍ୟାଟେରୀ ଲାଗୁଛେ। ପାଞ୍ଚ ବ୍ୟାଟେରୀକେ ଏଥି ଲଗେଇକରା ଦେଖୁଁ କେନ୍ତା କାଁ କାଣା ଅଛେ। ତ ଫାଇନାଲି ଏଇଟା ବ୍ୟାଟେରୀକେ ଆମେ ଲଗାମା। ଏଥି ଲାଗି ତିନିଟା ବ୍ୟାଟେରୀ ଗାଡ଼ି ଲାଗି, ରିମୋଟ ଲାଗି ଦୁଇଟା ବ୍ୟାଟେରୀ। ତ ଆମର ଏଇଟା ଟୋଟାଲ ପାଞ୍ଚଟା ବ୍ୟାଟେରୀ ହେଇଗଲା। ତ ଏଛେନ୍ ଆମେ ପହିଲା ରିମୋଟ ଥି ଲଗେଇଦେମା। ତ ଏଇଟା ଆମର ରିମୋଟ ଥି ଲାଗିଗଲା। ଏଥି ଏଖେନ୍ ଆମେ କଭରକେ ଲଗେଇଦେମା। ଏଇଟା କଭର ଲାଗଲା ପରେ ଏଇଟା ଦେଖିପାରୁଥିବ, ଏଥି ଲାଇଟ୍ ଟା କିଛି ଏମିତି ଏଇଟା ଅନ୍ ହିଁ ହେଇଗଲାନ ବ୍ୟାଟେରୀ ଲାଗଲା ମାନେ। ଏଖେନ୍ ଗାଡ଼ି ଥି ଲଗେଇଦେମା। ତ ଏଇ ଗାଡ଼ି ଥି ଏଖେନ୍ ଲଗେଇ ଦଉଁ। ତ ଏଇଟା ଦେଖିପାରୁଥିବ, ଏଇଟା ଆମର କଭର ଲାଗିଗଲାନ। ତ ଏଇଟା ଆଗ ପଛ ଯିବାରେ, ଏଇଟା ଦେଖିପାରୁଥିବ, ଆଗ ଦି ପଛ ଦି ଯାଉଛେ, ଏଇଟା ଲେଫ୍ଟ ରାଇଟ୍ କାଟବାରେ। ତ ଏଇଟା ଦେଖିପାରୁଥିବ, ଏଇଟା ସୁଇଚ୍ ଆମେ ଦବଉଛୁଁ କି ଲେଫ୍ଟ ରାଇଟ୍ କଟୁଛେ ତାର। ତ ଏଇଟା ଦେଖିପାରୁଥିବ କେନ୍ତା ସୁନ୍ଦର ଅଛି, ମସ୍ତ। ତ ଏଇଟା ଥିଲା ଆମର ବହୁତ କମ ଦାମରେ ଏଇଟା ରିମୋଟ ଗାଡ଼ି, ଯେନ୍ଟା କି ଲେଫ୍ଟ ରାଇଟ୍ ହେଲେ କାଟବା, ଆଉ ଏଥି ବ୍ୟାଟେରୀ ବାଲା। ତ ଏଇଟା ଆପଣମାନଙ୍କୁ ବହୁତ କମ ଦାମରେ ମିଳିଯିବା। ତ ଆପଣଙ୍କର ଛୁଆ ଲାଗି ଯଦି ନେବା ଲାଗି ଚାହୁଁଛନ୍ ବେଲେ ଏଇ ଗାଡ଼ିଟା ନେଇ ପାରବେ, ଯେନ୍ଟା କି ମଡେଲ କାର ହେ, ମସ୍ତ ଲାଲ ଟୁକ୍ ଟୁକ୍ ଦିଖୁଛେ ଏଇଟା ପୁରା, ଆଉ ଲାଇଟ୍ ଜଲଲେ ତ ଆଉ ବଢ଼ିଆ ଦିଖୁଛେ, ପୁରା ଗଜବ। ତ ଏଇଟା ଯଦି ଛୁଆକେ ଗିଫ୍ଟ ଯଦି କାହାକେ କରୁଛନ୍ ବେଲେ ଆଉ ବଢ଼ିଆ ହେବା। ତ ଏଇଟା ଥିଲା କମ ଦାମର। ତ ଆପଣମାନଙ୍କୁ ଯଦି ଦରକାର ବେଲେ ଆପଣ କଲ୍ କରିକିରା ଆମକୁ ମଗେଇ ପାରବେ। ଆମର ମୋବାଇଲ ନମ୍ବରଟା ହେଲା, ତ ଏଇଟା ଆମର ହେମଗିର ମେନ୍ ବସ୍ ଷ୍ଟାଣ୍ଡ ପାଖେ କା ଅଛି ଆମର ଦୁକାନଟା, ଯେନ୍ଟା କି ଦୁକାନର ନାଁ ହେଲା ପଟେଲ ଗିଫ୍ଟ ସପ୍। ତ ଆସୁନ୍ ଗା ଭିଜିଟ୍ କରୁନ୍, କେନ୍ତା କେନ୍ତା ଲାଗୁଛେ ଗାଡ଼ି ମଟର ସବୁକେ ଦେଖୁନ୍। ଆଉ ଆମର୍ ନେ ଆହୁରି ବି ବହୁତ ଜିନିଷ୍ ଅଛେ, ଯେନ୍ଟା କି ଖାଲି ଟୟ ଆଇଟମ୍ ନି, ଯେନ୍ଟା କି ଆମର୍ ନେ ଏଜୁକେସନ୍ ଆଇଟମ୍ ହେଲେ ସବୁ ଅଛେ। ତ ଆମେ କହିଥିଲୁ ଆପଣମାନଙ୍କୁ ଗୁଟେ ଗୁଟେ, ଗୁଟେ ଗୁଟେ କରି ଦେଖାମୁ। ତ ଇଟା ଗୁଟେ ଗୁଟେ ଫ୍ୟାମିଲି ଇଟା ଯାଉଛୁଁ। ଏଜୁକେସନ୍ ନିକେ ଯିମା କହିଲେ ସେଠାନେ ହେଲେ ଆହୁରି ବଢ଼ିଆ ବଢ଼ିଆ ଆଇଟମ୍ ଗୁରା ଅଛେ ଛୁଆ ଗୁରା ଲାଗି। ତ ଏନ୍ତା କିଛି ଆପଣମାନଙ୍କୁ ଯଦି ଦରକାର ବୋଇଲେ ଆସୁନ୍, ଭିଜିଟ୍ କରୁନ୍। ଆମର୍ ନେ ଏଖେନ୍ 20% ଅଫ୍‌ର ଏଖେନ୍ ପୁରା ଚଲି ଯାଉଛେ, ସାମାନ ଗୁରା ଥି ଡିସକାଉଣ୍ଟ। ତ ଆସନ୍, ଭିଜିଟ୍ ଟିକେ କର। ଜୁହାର।